ହଁ, କାଣା କହ? ଇହାଦେ ଆଇଛୁଁ ଏଇଟା। ହୀରାକୁଦ ଡ୍ୟାମ୍। ହଁ, ବୁଲି ଯାଇଛେ ହୋ। ଇଆଡ଼େ। ଭଲ୍ ଦିଶୁଛେ କେନ୍ତା। କର୍ମି ବୋଲୁଥିଲି ହୋ, ସେମାନେ ତ କେନ୍ତା ଯେ ନାଇଁ କରବାର୍। ଡ୍ୟାମ୍ ଏଟା। ନ୍ୟାଚୁରାଲରେ ବହୁତ ବଢ଼ିଆ ଦିଶୁଛେ, ହେଲେ କ୍ୟାମେରାରେ ହେତ୍କି ଦୂର ତ ଆମର ହେତ୍କି ମୋବାଇଲ ଏନ୍ତାଟା ନେନୁ। ଭଲ୍ ଦିଶୁଛେ। ଏଟା ହଉଛେ ହୀରାକୁଦ ଡ୍ୟାମ୍। ଗେଟ୍ ତ ବହୁତଟେ ଖୋଲା ହେଇଛେ ଭଲିଆ ଲାଗୁଛେ, 10 ଉପରେ ହେଇଥିବା। ଆରୁ ପାଏନ୍ ଏଟା କେତେ ଅଛେ ଦେଖ ନଦୀରେ। ଏଟା ୱାନ୍ ସାଇଡ୍ ନଏଦ୍ ଫେର୍ କେନେ ହୋ, ସିଆଡ଼େ ଫେର୍ ଗୁଟେ ନଏଦ୍ଟେ ଅଛେ ତାଲି। ସେ ଯେନ୍ ଗୁଟେ ଡେପୋଟେ ରହିଯାଇଛେ ଇଲେକ୍ଟ୍ରିକ୍ ମାମା ଦେଖିଦେବ, ତାର୍ ସିଆଡ଼େ ବୁର୍ଲା ସାଇଡ୍ରୁ ଗୁଟେ ଫେର୍ ଗେଟ୍ ଖୋଲା ହେଇଛେ, ଆର୍ ସିଆଡ଼େ ଫେର୍ ପାଏନ୍ ଏତ୍କି ଯାଉଥିବା। ଆର୍ ସେଟା ହେଇକରି ସେ ଆଗଡ଼େ ଇ ଜାଗାରେ ଇଟା ମିଲନ୍ ହେଇଛେ, ସେ ଦୁହି ସିଆଡ଼ର ସାଇଡ୍ର ଡ୍ୟାମ୍ର ପାଏନ୍ ଆର୍ ଇ ସାଇଡ୍ର ଡ୍ୟାମ୍ର ପାଏନ୍। ସେଠାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଭିଉ ଟିକେ ସେନ ଭଲ୍ ଲାଗ୍ସି। ବାକି ଯେତେବେଲେ ଫାର୍ଷ୍ଟ ଟାଇମ୍ରେ ଯେତେବେଲେ ଖୋଲଲା ବେଲେ ଇ ଜାଗାରେ ପାଏନ୍ ହିଁ ନାଇଁ ଥାଇ। ଆଜି ଯେ ପାଏନ୍ ଏତେ ଯେ କେତେ ଡର୍ ଲାଗୁଛେ। ପାସ୍କେ ତ ଯାଇ ନି ଦିଅଁ, ନାହେଲେ ଇ ଜାଗାଟା ପାସ୍କେ ଯିବାର୍ ଲାଗି ମନ୍ ଲାଗୁଛେ। କେବେ ଦିନେ ଚେଷ୍ଟା କର୍ମା, ଯିମା, ଦେଖମା। ହେ ମଝିରେ ସୋର ତ? ନାଇଁ, ନାଇଁ, ଇଆଡ଼େ ହେନ୍ତା ଦିଶୁଛେ ହେଲା, ବୋଇଲେ ହେଟା ପୁରା ମଝି ହେଇଯାଉଛେ ବୋଇଲେ କି ନି, ହେନ୍ତା ସେ ଆଗକେ ଦେଖନ ସେଟା, ହେ ଲହଡ଼ା ମାରିକରି ଯେନ୍ ଯାଉଛେ ହେଟା, ହେ ଜାଗାରେ ମଣିଷର ଯଦି ପଡଲା ବୋଇଲେ ନେକେ, ପଥରେ ପିଟି ପିଟି ମାରିକରି ନେଇଯିବା। ଇଟା ଥମିଲ୍ ଲାଗୁଛେ ସିନା ହୋ, ଲେକିନ୍ ପାଏନ୍ଟା ଇଆଡ଼କେ ବେଶୀ ମାରୁଛେ ଜାନିଛ କି ନି ଇଟା।